ନମସ୍କାର, ଜୟ ଜଗନ୍ନାଥ। ମୁଇଁ ସ୍ୱାଗତ କରୁଛେ ଆରୁଷୀ ମସ୍ତି ବ୍ଲଗ୍‌କେ ଆପଣମାନଙ୍କୁ। I Hope କି ବହୁତ ବହୁତ ବଢ଼ିଆ ସେ ଥିବେ ଆପଣମାନେ। ଫିଲହାଲ ତ ମୋର ବ୍ଲଗ୍ ଷ୍ଟାର୍ଟ ହେଇଗଲାନ। ମୁଇଁ କେନ୍‌କେ ଆସିଛେ, ଫିଲହାଲ ବ୍ୟାକଗ୍ରାଉଣ୍ଡ ଦେଖିକିନା ହିଁ ଆପଣମାନେ ଜାଣିପାରବେ କେନ୍‌କେ ଆସିଛେ। ଗେସ୍ କରିକିନା ଆପଣମାନେ ହିଁ କହିଦଉନ୍। ମୁଇଁ କହେମି, ଟିକେ ଛାଡ଼ିକିନା କହେମି। ଆଉ ବହୁତ ଦିନ ପରେ ମୁଇଁ ଇଟା ଆସୁଛେ। ଆଉ ମ୍ୟାକ୍ସିମମ୍ କମ୍ ସେ କମ୍ ସେ 10 ଇୟର୍ସ ଖଣ୍ଡେ ହେଇଯାଇଥିବା, ତାପରେ ମୁଇଁ ଆସିଛେ। ନହେଲେ ବହୁତ ମିସ୍ ବି କରୁଥିଲି ମା'ଙ୍କୁ। ତ କହିଦଉଛେ, ସମଲେଇ ମନ୍ଦିର ହିଁ ଆସିଛେ। ଆଉ ଭିଉଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ମା'ଙ୍କର ଦର୍ଶନ ବି ହେଇଗଲା ଇନ। ଆଉ ଦୁକାନ ବଜାର ବି ଏତେ କିଛି ନାଇଁ ଖୁଲି, ଆଉ ଖୁଲିଥିଲେ ଟିକେ ଭଲ୍ ଲାଗିଥିତା। ତ ଛାଡ଼ୁନ୍, କାଁ କର୍ମା, ଆଉ ବ୍ଲଗ୍‌ରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଟିକେ ବୁଲାବୁଲି କରିଦେମା ମନ୍ଦିର, ମା'ଙ୍କର ତ ଦର୍ଶନ ନାଇଁ ହେଇପାରେ ଲାଇଭ୍‌ରେ, ଆଉ ହେନ୍ତି ହିଁ ବ୍ଲଗ୍ ହେବା। ଆଉ ଏନ୍ତି ସବୁ ବ୍ୟାକଗ୍ରାଉଣ୍ଡରେ ସବୁ ଏନ୍ତି ଅଛେ। ବହୁତ ମାନେ ବହୁତ ଦିନ ପରେ ଆସିଛେ, ବହୁତ କିଛି ଚେଞ୍ଜ ବି ହେଇଯାଇଛେ ମନ୍ଦିରରେ, ବହୁତ ଚେଞ୍ଜ ହେଇଯାଇଛେ। ଆଉ ମୁଇଁ ଆସିଲା ବେଲେ ଏତେ ଡେଭଲପ୍ ନାଇଁ ହେଇଥାଇନ, ଏବେ ଦିନେ ଦିନକେ ସବୁ ସ୍ମାର୍ଟ ହେଇତାଲ ଗଲା ବେଳକୁ ସବୁ କିଛି ଚେଞ୍ଜ ହେଇତାଲ ଯାଉଛେ। ତ ଛାଡ଼ୁନ୍, କାଁ କର୍ମା, ଆପଣମାନେ ବ୍ଲଗ୍‌ରେ ଏମିତି କଣ୍ଟିନ୍ୟୁ ରହୁନ୍। ଆଉ କାଣା କାଣା ହଉଛେ, ପୁରା ଫୁଲ୍ ଭିଡ଼ିଓ ୱାଚ୍ କରବାର୍ ଲାଗି ଚେଷ୍ଟା କରବେ, ତାହେଲେ ତ ଜାଣିପାରବେ। ଆଉ ଯେନ୍‌ମାନେ ବି କେହି ସମଲେଇ ମନ୍ଦିର ନାଇଁ ଦେଖିନ, ନିଶ୍ଚୟ ଥରେ ଆସବେ। ବହୁତ ବଢ଼ିଆ ହେଇଛେ ମନ୍ଦିର, ମସ୍ତ ହେଇଛେ। ଆଉ ଆଗର ଭଳିଆ ଏତେ କିଛି ନାଇଁନ, ବହୁତ କିଛି ଚେଞ୍ଜ ବି ହେଇସାରିଲାନ ମନ୍ଦିରେ। ତ ଦେଖେଇ ଦଉଛେ ବୁଲିକିନି ଦେଖିନା, ଓକେ। ତ ଫାଇନାଲି ଆଜି ଆମର କିସ୍ମତ ସାଥ ଦେଇଛେ ସମଲେଇ ମନ୍ଦିର ଦର୍ଶନ କରି ଯିବାର୍ ଲାଗି। ତ ଆମେ ଏଇଟା ରାସ୍ତାରେ ଯାଉଛୁ। ରାସ୍ତାରେ ଆପଣମାନେ ଜାଣିଛନ୍ ତ, ସମ୍ବଲପୁର ଗଲେ ମାନେ ବ୍ରିଜ୍ ପଡ଼୍ସି, ଯେନ୍‌ଟା କି ସାଇଡ଼୍‌ରେ ଦେଖୁନ୍, ଏଇଟା ବ୍ରିଜ୍‌ଟା, NHଟା ଯାଇଛେ ଏଇଟା। ଆଉ ଏଠି କାଏଁ ବ୍ରିଜ୍ ଗୋଟେ କହେସନ୍, ମୁଇଁ ଭୁଲି ଯାଇଛେ। ଦେଖୁନ୍ ଏଇଟା ରାସ୍ତାଟା। ଆଉ ସମଲେଇ ମନ୍ଦିର ଇ ରାସ୍ତାରେ ହିଁ ପଡ଼୍ସି। ଆପଣମାନେ ଯେନ୍‌ମାନେ ଯାଇଥିବେ ନିଶ୍ଚୟ ଜାଣିଥିବେ। ଆଉ ତାପରେ ଇନକେ ପହଞ୍ଚିଲା ପରେ ସାଇଡ଼୍‌ରେ ଏକା ଗୋଟେ, ରାଇଟ୍ ସାଇଡ଼୍‌ରେ ଅଛେ ରାସ୍ତାଟେ, ସେ ରାଇଟ୍ ସାଇଡ଼୍‌ରେ ମନ୍ଦିର ଅଛେ। ଆଉ ଏଇଟା ସମସ୍ତେ ଆମେ ଗାଡ଼ିର ବାହାରିକିନା ଚାଲୁନ। ଚପଲ ମାନେ ଆମେ ଗାଡ଼ିରେ ରଖିଦେଇଛୁ, ବାକି ହବି ଆଉ ଦିଅର ସେମାନେ ପିନ୍ଧି ଦେଇଛନ୍, ସୋର୍ ନାଇଁ କରିନ, ଖୋଲି ନାଇଁ। ତ ସେନୁ ଯେନୁ ବି ମାନେ ଇଟା କିଣମୁ ପୂଜା ସାମାନ, ସେନ ରଖିଦେଲେ ବି ହେଇଯାଏସି ଇନ। ଆଉ ଯେନୁ ପୂଜା ସାମାନ କିଣବ, ସେନ ବି ଚପଲ ରଖିପାରବ ଫ୍ରିରେ, ହେନ୍ତା କିଛି ନାଇଁ ସେ। ଆଉ ଏଇଟା ଏଣ୍ଟ୍ରି ଗେଟ୍‌ଟା। ଆଉ ଖୁସି ମା'କୁ ମୋର କାକି ଶାଶୁ ଯେନ୍, ତାଙ୍କେ ଧରିଛନ୍। ଆଉ ଟିକେ ମୌସମ ବି ଆଜି ବଢ଼ିଆ ଅଛେ, ବୁଲାବୁଲି ବି ହେଇଗଲା, ମା'ଙ୍କର ଦର୍ଶନ ବି ହେଇଗଲା। ଯେନ୍ତା କି ଆପଣ ଦେଖିଥିଲେ ଗତ ଭିଡ଼ିଓରେ, ଆମେ ଆସିଥିଲୁ ଭାତଖୁଆଗଡ଼, ତ ସେନୁ ସମ୍ବଲପୁର ହିଁ ଆସିଥିଲୁ ଭାତଖୁଆଗଡ଼। ତ ଆସିଛୁ ଏତେ ଦୂର ବେଲେ ମା'ଙ୍କର ଦର୍ଶନ ବି କରିଦେମୁ ବୋଲି ଭାବଲୁ। ଆଉ ମୁଇଁ ବହୁତ ଦିନ ପରେ ଆସିଛେ, ଆଗରୁ ନାହେଲେ ମୁଇଁ ବହୁତ ଥର ଆସିଛେ ସମଲେଇ ମନ୍ଦିର, କିନ୍ତୁ ବହୁତ କିଛି ଚେଞ୍ଜ ହେଇଯାଇଛେ ମୋର୍ ଆସିଲା ପରେ, ଯେନ୍ଟା କି ଦେଖୁନ୍। ଆଉ ଇନ ପାଣି ପୁଣା ଟିକେ, ପାଇପ୍ ଫାଇପ୍ ଟିକେ ବନ୍ଦ ହେଇଛେ, ଲାଷ୍ଟ ପାଇପ୍‌ଟା ଖାଲି ଚଲୁଛେ। ଆଉ ସେନ ହାତ ତା ଧୋଇକିନା, ଇନ ତଳେ ଗୋଡ଼ ଧୋଇକିନା ଏଣ୍ଟ୍ରି କରବାର ସୁବିଧା ଅଛେ। ଆଉ ଇନ ହିଁ ଗୋଡ଼ ଗୁଡ଼ା ସବୁ ଧୋଇ ଦେଉଛୁ ଆମେ। ଆଉ ବାକି ତ ସବୁ ମା'ଙ୍କୁ ଯାହା ଚଢ଼ାବାର କଥା, ପୂଜା ସାମାନ, ସେ ସବୁ ସାମାନ ମା ଏଇଟା ଧରିଛନ୍, କିଣି ସାରିଲୁନ। ଆଉ ତାପରେ ଏଇଟା ଗୋଡ଼ ଗୁଡ଼ା ଧୋଇଲା ପରେ ଆଗକେ ଏଇଟା ବଢ଼ୁଛୁ। ଦେଖୁନ୍, ସମସ୍ତେ ଏଇଟା ମିଶିକିନା ଯାଉଛୁ। ଆଉ ବହୁତ ଭଲ୍ ଲାଗଲା। ଭାବିଥିଲୁ ଆସ୍ମୁ ବୋଲି, ବାକି କିଛି କହି ବି ନାଇଁ ହୁଏ ନା। ନିଜେ ଭାବିଥିବ କିଛି ଆର୍ ହେଇଯାଏସି କିଛି। ବର୍ଷା ଯଦି ସବୁ ଗଡ଼ବଡ଼ କରିଦେଲା ହେଲେ ଭାବିଥିଲେ କାଁ କରିପାରମା? କିଛି ନାଇଁ। ଫିର୍ ବି ବର୍ଷା ନାଇଁ ହେଲା ବୋଲି ଆମେ ଏଇଟା ଆସିପାରିଲୁ। ଯାହା ବି ହଉ, ଧନ୍ୟ ସେ ବର୍ଷାକୁ। କାଁ କରବ, ହେନ୍ତା ହେଇଗଲା, ହେନ୍ତା ସୁବିଧାରେ ଥାଇକିନା ବି ନାଇଁ ଦର୍ଶନ ହେଇପାରିଲେ। ତ ଫିଲହାଲ ଆମେ ଏଇଟା ଦୀପ ଦୁପା ଜାଲୁଛୁ। ଆଉ ଦୀପ ଜାଲବାର୍ ଲାଗି ବାହାରେ ହିଁ ସୁବିଧା ଅଛେ, ଆଉ ମାନେ ଭିତରେ ଏଣ୍ଟ୍ରି ନାଇଁନ। ତ ବାହାରେ ମା ଆଉ ରୀତା ଯେନ୍ ଆମର୍, ସେ ଦୁଇ ଜଣ ପୂଜା କରୁଛନ୍ ମା'ଙ୍କୁ। ଆମ ଏଇଟା ବାହାରେ ଦେଖୁନ୍, ଏଇଟା ମାନେ ଗୋଟେ ବ୍ୟାଘ୍ର ମୂର୍ତ୍ତି ଅଛେ ମାନେ ଫ୍ରଣ୍ଟରେ, ତାପରେ ସାଇଡ଼୍‌ରେ ରାସ୍ତା, ଏଣ୍ଟ୍ରି ରାସ୍ତାଟା ଅଛେ। ତ ଆମେ ସବୁ ଭିତରକେ ଏବେ ଯିବାର୍ ଲାଗି ରେଡ଼ି ଅଛୁ। ଆଉ ଖୁସି ମା ବି ଆଗରେ ଆଗରେ ଗଲେନ, ବାପା ତାଙ୍କୁ ଧରିକିନା ଗଲେନ। ରୀତା ଆଉର୍ ମୁଇଁ ଏଇଟା ଭିତରଟା ଏଇଟା ଦେଖୁ ଏଣ୍ଟ୍ରି ଗେଟ୍‌ଟା। ଆଉ ଏ ଭିତରକେ କ୍ୟାମେରା ଏଲାଉ ନାଇଁନ, ତ କ୍ୟାମେରା ନାଇଁ ଯାଏ। ଆମେ ଦର୍ଶନ କରିକିନା ଆସିଲେ ମୁଇଁ ଆପଣଙ୍କୁ ବାହାରର ଭିଉ ଦେଖେଇଦେମି। ଆଉ ଭିତରକେ କ୍ୟାମେରା ବୁଲେଇ ନାଇଁ ପାରୁ, ଭଲ୍ ବି ନାଇଁ, କ୍ୟାମେରା ନାଇଁ ବୁଲାବାର କଥା ଏମିତି ସଡନଲି। ତ ଦେଖୁନ୍, ବିନା ପରମିସନରେ କାହାର ଘରର ମାନେ ଭିଡ଼ିଓ ନେବା ଠିକ୍ ନାଇଁ। ସେମିତି ବି ସେମିତି କଥା, ମା'ଙ୍କୁ ବି କାଇଁ ନେମା, ଯେହେତୁ ମନା ଅଛି। ତ ବାହାରର ମୁଇଁ ବ୍ୟାକଗ୍ରାଉଣ୍ଡଟା ଆପଣମାନଙ୍କୁ ଦର୍ଶନ କରେଇ ଦଉଛେ, ଦେଖୁନ୍। ଆର୍ ରୀତା ଆମର ବିଜୁ ତ ତାଙ୍କର ଫଟୋ ଉଠାବାରେ ପୁରା ବିଜି। ଆଉ ଆମର ଯାହା ବି ହଉ, ଭଲେ ଭଲେ ପୁରା ଦର୍ଶନ ହେଇଗଲା। ଦର୍ଶନ ହେଲା ପରେ ଆମେ ଏଇଟା ତାପରେ ରିଟର୍ନ ହେବାର୍ ଲାଗି ବାହାରୁଛୁ। ଆଉ ଇନ ଦେଖୁନ୍, ବହୁତ ସାରା ଦୁକାନ ବଜାର ଭିତରେ ବି ଅଛେ, ବାହାରେ ବି ଅଛେ। ଆଉ ଯେନ୍ଟା କି କେତେଟା ଖାପି ଖୁପା ଦେଇଛନ୍। ଆମେ ଏଇଟା ଦୁଇପହର ଟାଇମ୍ ଯାଇଛୁ, 4 ବଜେ ଯାଇଛୁ, ତ ସେଥିର୍ଲାଗି ବହୁତ ସାରା ଦୁକାନ ବନ୍ଦ ଅଛେ। ଆଉ ଯେନ୍ଟା ଦୁଇଟା ଦୁକାନ ଖୋଲା ଅଛେ, ସେଟା ମୁଇଁ ଦେଖେଇ ଦଉଛେ। ବହୁତ ପ୍ରକାର ଭେରାଇଟିର ଇନ ଭୋଗ ଭୁଗା କିଣବାକେ ମିଲସି। ମା'ଙ୍କୁ ବି ଇନ ଭୋଗ ନେଇକିନା ଆପଣମାନେ ଚଢ଼େଇ ପାରବେ, ବହୁତ ସୁବିଧା ଅଛେ। ଆଉ ବାହାରେ ବି ବହୁତ ସାରା ମଣ୍ଡପ ଫଣ୍ଡପ ମ୍ୟାରେଜ୍ ଲାଗି ବି ବହୁତ ସୁବିଧା ଅଛେ, ଯେନ୍ଟା କି ଟିକେ ତରବରି ହରବରି ହଉଛୁ ଆମେ, ଟିକେ ଦୁରିଆରୁ ଆସିଛୁ ନା, ଜଲ୍ଦି ଅନ୍ଧାର ହେଇଯିବା ବୋଲିକିନା। ହେଇଥିଲା। ଆଉ ବେଶୀ ଜାଗା ମୁଇଁ ବୁଲି ନାଇଁ ପାରି, ନାହେଲେ ବହୁତ ବଡ଼ ଏରିଆରେ ଅଛେ ଇନ। ଆଉ ମ୍ୟାରେଜ୍‌ର ପ୍ରୋଗ୍ରାମ୍ ମାନେ ବି ହେସି, ଆଉ ଅନ୍ନ ଭୋଗ ଦେବାର୍ ଲାଗି ହଲ୍ ମାନେ ଅଛେ, ଆଉ ବହୁତ କିଛି ସୁବିଧା ଅଛେ, ଯେନ୍ଟାକି ଦେଖେଇ ନାଇଁ ପାରି ମୁଇଁ। ଆଉ ଇଟା ଦେଖୁନ୍, ତାପରେ ଆମେ ପୂଜା ପୂଜି କରିକିନା, ମା'ଙ୍କର ଦର୍ଶନ କରିକିନା, ତାପରେ ରିଟର୍ନ ହେବାର୍ ଲାଗି ଇଟା ବାହାରଲୁ। ଆଉ ଏଟା ବାହାର ରାସ୍ତାର ଭ୍ୟୁଟା, ବାହାରେ ବି ବହୁତ ସାରା ଦୁକାନ ବଜାର ଯେନ୍ଟା ଲାଗି ଲାଗି ଥିଲା, ଗଭର୍ନମେଣ୍ଟ କାଁ କଲା ନା ଉଠେଇ ଦେଲା। ଆଉ ସମଲେଇ ମନ୍ଦିର, ସମ୍ବଲପୁରର ଟିକେ ଉନ୍ନତି କରବାର୍ ଲାଗି ବହୁତ ସାରା ଦୁକାନ ବଜାର ଉଠେଇ ଦେଇଛେ। କାଣା କାଣା ସେ ବନାବା କିଏ ଜାଣେ, ବାଉଣ୍ଡ୍ରି ଫାଉଣ୍ଡ୍ରି ଦଉଛେ, ଆଉ ରାସ୍ତା କାମ ବି ମରାମତି ଚାଲିଛେ। ତ ଆମେ ଆଗରେ ଟିକେ ଗାଡ଼ି ରଖିଦେଇଛୁ, ଆଉ ବେଶୀ ଆଗକେ ଯାଇ ନି ହୁଏ କାମ ଚାଲବାର୍ ନୁ। ତ ଏଇଟା ଆମେ ଦର୍ଶନ କଲା ପରେ ରିଟର୍ନ ହଉଛୁ। ଆଉ ଦେଖୁନ୍, ବାହାରେ ମନ୍ଦିର ମା'ଙ୍କର ଦର୍ଶନ ବି ହେଇଗଲା। ବହୁତ ଦିନୁ ଭାବିଥିଲୁ, ଯାହା ବି ହଉ ହେଇଗଲା। ଆପଣମାନେ ନିଶ୍ଚୟ ମା'ଙ୍କୁ କେବେ ଆସୁଛନ୍ତି ତ ନିଶ୍ଚୟ ଆସିଥିବେ। ଆଉ ଯିଏ ସମ୍ବଲପୁର ନିଶ୍ଚୟ ଏତେ ଦୂରରୁ ଆସୁଛେ ତ ସମଲେଇ ଦର୍ଶନ ନିଶ୍ଚୟ ହିଁ କରୁଥିବେ, ସେଟା କହେବାର୍ ବି ନାଇଁ ପଡ଼େ, ନିଶ୍ଚୟ ହେଇଯିବା। ମେନ୍ କଥା ଯେନ୍ମାନେ ଦୁରିଆରୁ ଆସୁଛନ୍ ସମ୍ବଲପୁର, କିଛି ବି ନା କିଛି କାହା ରିଲେଟିଭ୍, କାହା ଘରକେ ନା କୌଣସି ବାହାନାରେ ଯଦି ଆସୁଛନ୍ ବୋଲେ ନିଶ୍ଚୟ ଦର୍ଶନ କରିକିନା ହିଁ ଯାଉଥିବେ। ଆଉ ଏଇଟା ଆମେ ତାପରେ ଦର୍ଶନ କଲା ପରେ ଏଇଟା ଆମେ ଏଣ୍ଟ୍ରି କରୁଛୁ। I Hope କି ଆପଣମାନଙ୍କୁ ଭଲ ଲାଗିଥିବା। ଫେର୍ କିଛି ନେକ୍ସଟ ଭିଡ଼ିଓରେ ଆପଣମାନଙ୍କ ସହିତ ଦେଖା ହେମା। ରହିଲି ତାହେଲେ, ଜୟ ଜଗନ୍ନାଥ, ଜୟ ମା ସମଲେଇ, bye bye and take care.